ହାଏ, ନମସ୍କାର, ଜୟ ଜଗନ୍ନାଥ। ଆଜି ମୁଇଁ ବହୁତ ଲେଟ୍ରେ ମୋର୍ ଭିଡ଼ିଓ ବନଉଛେଁ। ଏଟା ମୁଇଁ ଛତି ଭାଜିଛେଁ, ବଟମ୍ ଛତି। ଭାତ ଆର୍ ମୋର୍ ଡାଲି ହେଇଗଲାନ। ଏଟା କାଲିରର୍ ଭାତ ଅଛେ। ଏଛିନା ମୁଇଁ ପାତଲଘଣ୍ଟା ଖଟା ଟିକେ କରବି। 1 ବଜି ଯିବାନ ମୋର୍ ବ୍ଲଗ୍ ମୁଇଁ ଏଟା ତିଆରୁଛେଁ ଯେ। ମୁଇଁ ଏଟା ଖଟା ଟିକେ ତିଆରୁ ଯେନ୍ ଅଛେଁ, ଏଥିରେ ମୁଇଁ ପଞ୍ଚଫୁଟେନ୍, ପିଆଜ୍ ସବୁ ଦେଇକିନା ତିଆରବି ଆଜିକା। ଏଟା ମୋର୍ ବାସନ୍ ପଡ଼ିଛେ, ମୁଇଁ ଯାଉଛେଁ ଧୁଆ ଧୁଇ କରିଦେବି। 1 ବଜଲାନ, ଆଜ୍ଞା ବି ଆସ୍ଲେନ ଖାଇବାର୍ ଲାଗି। ମୁଇଁ ଆଜି ପୁରା ଛୁଟିଆ ଭିଡ଼ିଓଟେ ପକାବି, ବଡ଼ଟା ନାଇଁ ଦିଏନ। ଏଟା ବଟମ୍ ଛତି ପକେଟଟେ ଥିଲା ଯେ ତାକେ ମୁଇଁ ଭାଜି ଦେଇଛେଁ ଆଜକା। ମୁଇଁ ଛୁଟିଆ ଭିଡ଼ିଓଟେ ପକାବି, ମୋର୍ ଭିଡ଼ିଓ ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜାବେ, ସେୟାର କରବେ। ମୋର୍ ପତାଲ ଖଟା ହେଇଗଲା। ଏଟା ମୁଇଁ ସବୁଆଡ଼େ ଟିକେ ପୁଛା ପୁଛି ଘାଏ କରିଦେବି। ମୁଇଁ ପୁଛି ସାରସି ଫେର୍। ମୋର୍ ପୁଛା ପୁଛି ସବୁ ସରିଗଲା। ଏଟା ବଢ଼େଇ ଦେଲିନ, ଖାଇବାକେ ଦେବି ଯାଉଛେଁ। ଭାତ, ଡାଲି, ଆଉ ଏଟା ବଟମ୍ ଛତି ଆଉ ଖଟା କରିଛେଁ। ଆଜ୍ଞାକୁ ଖାଇବାକେ ଦେଇଦେଲିନ। ଏଟା ମୁଇଁ ଘାଏ ପଟିକକେ ଯାଉଛେଁ, ଦେଖବି ଗଛମାନଙ୍କୁ ପାନି ଦିଆ ଯଦି ଲାଗ୍ବା ବୋଇଲେ ପାନି ଆନିକିନା ଫେର୍ ଦେବି। ଲାଗବ ଗଛମାନଙ୍କୁ ପାନି ଦିଆ। ତଲେ କାହିଁ ଗଲେ ଯେ ନାଇଁ ନ ବି ଆଜିକା, ନହେଲେ ସେମାନେ ବି ଦେତେ ପାନି। ପାଣି ଦିଆ ଲାଗ୍ବା, ପୁରା ଶୁଖି ଶୁଖି ଗଲାନ ଗଛ ମାନେ, ମାଟି ମାନେ। ଦେଖ, ଧନିଆ ପତ୍ର ଗଛ ପୁରା କେଡ଼େ କେଡ଼େ ହେଇଗଲାନ, ଫୁଲ ଫୁଟି ବସଲାନ। ତୁଳସୀ ଗଛରେ ବି ପାଣି ଦିଆ ଲାଗ୍ବା। ଆଜ୍ଞା ଘରକୁ କହିଲି ଆଇଁଷା ଆନିଥିତ କିନି, ମୁଇଁ ହେଲେ ଖାଇଥିତି ବୋଇଲି। ଆଜ୍ଞା ବୋଇଲେ କି ମତେ ଟାଇମ୍ ନାଇଁ ହେଲା ଯେ ନାଇଁ ଆନଲିନ। ରାତି ହେଲେ ଆନିଦେବ, ମୁଇଁ ଖାଇବି ବୋଲୁଛେ। ଢାପି ଢୁପା ଦେସି, ମୁଇଁ ତ ଏବେ ନାଇଁ ଖାଏଁ, ପରେ ଖାଇବି। ମୁଇଁ ଆଜି ଲେଟ୍ରେ ବି ଟିଫିନ୍ ବି କରିଛେଁ ମୋର୍ ବାହାରୁ ଆନିକିନା, ବୋଇଲା ବେଲକୁ ମତେ ଜଲ୍ଦି ଏସିଡ୍ ହେଇଯାଇସି। ମତେ ଭଲ୍ ଲାଗଲେ ମୁଇଁ ଫେର୍ ଖାଇବି। ଏଟା ସିନା ମୁଇଁ ବାସି ଭାତ ଖାଇବି। ଆର୍ ଛତି, ବାସି ଭାତ ଆର୍ ପାତଲଘଣ୍ଟା ଖଟା ଖାଇବି। ଆଜ୍ଞା ଗରମ ଭାତ ଖାଇଛନ୍। ଆଜ୍ଞା ଘରକୁ କହିଲି ଅଣ୍ଡା ଆନ ବୋଇଲି ଯେ ଆଜ୍ଞା ନାଇଁ ବୋଇଲେ। ହଁ, ଅଣ୍ଡା ଆନିଥିଲେ ମୁଇଁ ସିନା ଚକଲି କରିକିନା କେଡ଼େ ସୁନ୍ଦର ବାସି ଭାତ ଖାଇଥିତି। ଜେନ୍ସି ଯେନ୍ତି ହଉ କାମ ଟିକେ ଚଲେଇ ଦେଇଥିସି ଏଛେନକା। ବାସି ଭାତରେ ପାତଲଘଣ୍ଟା ଖଟା ଆର୍ ଛତି ଭଜା ଖାଇକିନା, ମୋର୍ ଡାଲି ବି ଅଛେ, ଆର୍ ମୋର୍ ଗରମ ଭାତ ବି ଅଛେ। ମୁଇଁ ଗରମ ଭାତ ନାଇଁ ଖାଏଁ, ବାସି ଖାଇବି ଏଛେନକା, କାଲିରଟା ଏଟା। ଗରମ ଭାତ ଅଛେ ଯେନ୍ ଏଟା ମୁଇଁ ରାତି ଫେର୍ ଅଣ୍ଡା କଲେ ଫେର୍ ଖାଇବି। ଆଜ୍ଞା କହିଲେ କି ସନ୍ଧ୍ୟାରେ ହେଲେ ଆନିଦେବି ବୋଇଲେ। ତ ମରଚ ଗୁଟେ ଏଥିରେ ଚିଟକିଲେ ଭଲ୍ ଲାଗ୍ବା। ତେହେରୁ ପିଆଜ ଟିକେ ବି କାଟିଦେବି, ଫାଲେ ବାଗି ନେବି ମୁଇଁ ପିଆଜ ଖାଇବାର୍ ଲାଗି। ଆଜି ମୋର୍ ବାସି ଭାତ ଆର୍ ଛତି ଭଜା। ମୁଇଁ ଏଟା ଖାଇବି ଯାଉଛେଁ ଏଛେନକା। ମୋର୍ ବ୍ଲଗ୍କେ ମୁଇଁ ଏନେ ଏଣ୍ଡ କରୁଛେଁ। 6 ମିନିଟ୍।